ଏକ୍ସେଲେଣ୍ଟ, ମିଷ୍ଟର ନିର୍ମଲ ବରିହା। ଆପଣଙ୍କର ବାୟୋଡାଟା ବହୁତ ଇମ୍ପ୍ରେସିଭ୍ ଅଛେ। ଆଜ୍ଞା। ଆଉ ମୁଇଁ ବହୁତ ଖୁସି ହେଲି ଯେ ଆମର୍ କଲେଜରେ ଆପଣ ଯଦି ଲେକ୍ଚରସିପ୍ ହିସାବରେ ଜଏନ୍ କରବେ, ଆଜ୍ଞା, ତ ଆମେ ବହୁତ ଧନ୍ୟବାଦର ସହକାରେ ଏଇଟା ଗ୍ରହଣ କରମୁ। ଆଜ୍ଞା। ଆଉ I think you are appointed. You are appointed. Thank you, sir. Thank you so much, sir. Okay, sir. ଆଚ୍ଛା, ସୁମନ୍ତ ବାବୁ, ତାଙ୍କର ଆପଏଣ୍ଟମେଣ୍ଟ ଲେଟର ରେଡ଼ି ହେଲା? ଆଜ୍ଞା। ହଁ, ତ ଆଜ୍ଞା। ଆପଣ ଏଥି ଭରି ଦଉନ୍। ହଁ। ଆଉ ରେଷ୍ଟ ଅଫ୍ the formalities ଲାଗି ଆମର ସୁମନ୍ତ ବାବୁ ଆପଣଙ୍କୁ ସାହାଯ୍ୟ କରିବେ। ଆଜ୍ଞା। Okay? Okay, sir. Welcome once again. Thank you, sir. ଆସନ୍ତୁ ସାର୍। ଆଜ୍ଞା, ଠିକ୍ ଅଛି, ଚାଲନ୍ତୁ। ଭିତରକେ ଗଲା ବେଲେ। ଦେଖ ଭାଇମାନେ, ଆଏଜ୍ ହମର ଇ କଲେଜକେ ହମର ଏମଏଲଏ ଆଜ୍ଞା ଆସବେ, ତାକେ ସମ୍ମାନ ସହିତ କଲେଜ ଭିତରକେ ପ୍ରବେଶ କରବାର ଦରକାର। ଆଉ ଆମର କେଡ଼େ ଭାଗ୍ୟ ଏ ଦେଖ ବୋ, ଏମଏଲଏ ଆଜ୍ଞା ନିଜର ବେଟି ଇ ହମର କଲେଜ ଥିକେ ପଢ଼ବାର କାଜେ ତାକର ମନ ଆସିଯାଇଛେ। ନା ବୋ ଇନ୍ଦ୍ର? କାଁ ହେଲା? ସେ ଫୁଲମାଲଟା ଆନିଛୁ କି ନି ଆନି? ନି ଆନି ବୋ, ଭୁଲି ଗଲି ମୁଇଁ। ଅଠା ଆସଲାନି ତ। ଇଟା ତୁଇ ୱାର୍ଡ ମେମ୍ବର ହେଇଛୁ ନା ବୋ? ହେନ୍ତା ତ ଆଉ କାଁ କାଁଟା ଭୁଲି ଯିବୁ। ଫୁଲମାଲ କେ ନି ଆନି କହି। ଭୁଲି ତ ଗଲି କହୁଛେଁ ମୁଇଁ। ଇ ଗଲି କହୁଛୁ। ଏ, ଏ, ହାତେ ଆଇଲେ ନା ଏମଏଲଏ ଆଜ୍ଞା। ଏ ହଇ ବୋ। ଏ ହଇ ବୋ। ଏ ବେଟେ, ପୁରା ରେଡି ହୋ ବୋ। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ନମସ୍କାର। ବାପା, ବାପା। ହଁ। ମୁଇଁ କଲେଜ ପଢ଼ବି। ମୁଇଁ ଇନେ ପଢ଼ବି। କେଡ଼େ ଅସୁବିଧା କଥାଟେ ତୁଇ ଇନେ ଲାଗିଦେଲୁ ଦେଖ ତ। ଇ କଲେଜ କାଏଁଟା? ତୁଇ ଯେନ୍ କଲେଜ ନେ କହେବୁ, ହେ କଲେଜ ନେ ତୋର୍ ନାଁ ଲେଖାବି। ଯେନ୍ କଲେଜ ନି ଗୋ, ମୁଇଁ ଇ କଲେଜ ନେ ପଢ଼ବି। କିଛି କଥା ନି। ଇ କଲେଜଟା ଆମର୍ କଲେଜ ଏ। କେତେ ରହ, ତୁଇ ଟିକେ କଲେ କଲଥା। ଇ ଦେଖର୍ କଥାବାର୍ତ୍ତା ଟିକେ ବୁଝି ଦେ। ଆଚ୍ଛା ନା ବୋ ଏ। ଆଜ୍ଞା। ହେ ଯେନ୍ ତତେ ପଏସା ପଠେଇଥିଲି, ଟିକେ ଇନେ ଭିଡ଼୍ ଭଡ଼ାକା କରବୁ କହିଥିଲି ଯେ, ଇ ତିନ୍ ଲୋକ୍ ନ। କାଁ ଦରକାର ଆଜ୍ଞା ଅଧିକା ଲୋକ୍ ଆନବାର୍? କାଁ ହେଲା ତେ? ଆପଣ କାଣା ଆଜ୍ଞା ଇଟା ମିଟିଂ ଆଇଛନ୍ ଭାଇ? ଇଟା କଲେଜ କେ ଆଇଛନ୍, କଲେଜ। ହଏ, କଲେଜ କେ ତ ଆସିଛେ। ହଁ। ହଏ ଯେ, ଫିର୍ ବି ଗୁଟେ ନେତା ମନ୍ତ୍ରୀ ଗୁଟେ ଆସୁଛେ କହେଲେ, ମାନେ ଟିକେ ଭିଡ଼୍ ଭଡ଼ାକା ନି ହେଲେ ଇ ଲୋକର ପ୍ରେଷ୍ଟିଜ ଭାଗି ଯାଛେ ଗା। ଇଟା କାଁ ପାର୍ଟି ମିଟିଂ ହେଇଛେ ଯେ ଗ୍ୟାଦରିଂ ହେବେ ଆଜ୍ଞା? ଇଟା କଲେଜର ଜିବି ମିଟିଂ ଆଜ୍ଞା। ଇନେ ଲୋକ୍ ମାକର ଦରକାର ନି ପଡ଼େ। ଖାଲି କଲେଜର ଷ୍ଟାଫ। ହେତ୍କି। ଇ ଜିବି ମିଟିଂ ହଉଛେ ଯେ ମୋର୍ ବୁଆର କାଁ ଗଲା ବୋ ଇ କଲେଜ ଥି? ହେଟା ତ ଅସୁବିଧା ଆଜ୍ଞା। ଆପଣ ପରେ ଇ କଲେଜର ପ୍ରେସିଡେଣ୍ଟ। ଓହୋ। ଇ କଲେଜର ପ୍ରେସିଡେଣ୍ଟ ମୁଇଁ? ପ୍ରେସିଡେଣ୍ଟ, ହଁ। ମୁଇଁ ନିଜେ ଠାବ୍ ନି ପାଏ, ମୁଇଁ ଇନର ପ୍ରେସିଡେଣ୍ଟ କହିକରି। କେଭେ କରିଦେଲେ ଇଟା? କେଭୁନ ଅଛେ, ଆପଣଙ୍କର କେନ୍ ଦରକାର ପଡ଼ଲେ ତ ଯେ ଆସବେ ଆଜ୍ଞା। ହଁ। ଆପଣ ନେତା ଲୋକ। ହଁ। ଆପଣ ତ ଖାଲି ଭାଉର ଭାଉର ବୁଲୁଛନ୍ ନା? ହଁ, ହଁ, ହଁ। କେତେ ଟେନସନ୍ ନେବେ ଗୁଟେ କଲେଜ କାଜେ? ହେଥିର୍ କାଜେ ଆପଣଙ୍କର ପିଏ ମାନେ ମୁଇଁ ସମ୍ଭଲେଇ ଦଉଛେ। ପ୍ରେସିଡେଣ୍ଟର କାମଟା ତୁଇ କରିଦେଇଛୁ। ଆଜ୍ଞା। ହଁ, କିଛି। ଆଚ୍ଛା, ଇମାନଙ୍କର ଇଣ୍ଟ୍ରୋଡକ୍ସନ୍। ଇଟା, ହଁ। ଇମାନଙ୍କର? ହଇ। ଆଜ୍ଞା, ଇ ହେଲେ ହଁ। ଆମର୍ ଭେଡ଼ାବାହାଲର ୱାର୍ଡ ମେମ୍ବର। କି? ହଁ। ନା ବୋ, ତୁଇ ୱାର୍ଡ ମେମ୍ବର ଆଉ? ମୁଇଁ ଆଏ ୱାର୍ଡ ମେମ୍ବର। ସିଧା ଠିଆ ହ ନା ବୋ। କାଏଁ ସିଧା ହେବା ଆଜ୍ଞା? ଇ ଡିଣ୍ଡି ହେଇକିରି ଠାଣ ହେଇ ଫେର୍ ଆଜ୍ଞା ଡେଙ୍ଗା ହେଇ ନି ପାରେ। ମାନେ ମଝିନୁ ଲେପି ଦେଇଛେ କହ। ଆଜ୍ଞା। ହଁ, କିଛି। ଆଚ୍ଛା, ଇ ବାବୁରଟା? ଇ ମାନେ ଆଜ୍ଞା। ହଁ। ହଁସାମାରା ସରପଞ୍ଚ। ହେଥିର୍ ଲାଗି ହଁସରୁ ମୁହାଁଟେ ଅଛେ ବୋ। ଏଇ କେନେ? ହଁ, ଆଜ୍ଞା। ହଁ, କିଛି କଥା ନାଇଁ। ଇଟା? ଇଟା ଲେମଲେମାର ସରପଞ୍ଚ। ନମସ୍କାର ଆଜ୍ଞା। ଲମରି ମୁହାଁ ଲେଖା ତ ଦିଶୁଛେ, ଲେମଲେମାର ସରପଞ୍ଚ କାଁ ନି ହେବା ଆୟୁ? ଆଜ୍ଞା, ଗାଁ ଅନୁସାରେ ତାଙ୍କର ଆକ୍ଟିଭିଟି ବି ହେଇଥାଏ। ହଁ, ଠିକ୍ ଅଛି। ହଁ। ଆଚ୍ଛା, ଯେହେତୁ ଜିବି ମିଟିଂର ପ୍ରେସିଡେଣ୍ଟ ମୁଇଁ, ଆଜ୍ଞା। ଭିତରକେ ପ୍ରବେଶ କରୁଁ। ପୁରା ଆଜ୍ଞା। ଏବେ ଟିକେ ଆସୁନ୍। ନା ବୋ, ସ୍ଲୋଗାନ ଦିଅ ବୋ। ଏ, ମନ ବାବୁ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ମନ ବାବୁ ଜିନ୍ଦାବାଦ। ହଁ, ତୁମର ଜିନ୍ଦାବାଦ ହେ ଘରେ ରଖ। ତିନ୍ ଲୋକ୍ ଥି ଜିନ୍ଦାବାଦ କରି ଦଉଛ ନା ବୋ। ଲୋକ୍ ବାକ୍ ଥିଲେ ଟିକେ ଜିନ୍ଦାବାଦ କରଥନ୍। ଠିଆ ହେଇ ନି ପାରବାର୍, ଜିନ୍ଦାବାଦ, ଜିନ୍ଦାବାଦ କରୁଛେ। ଚଲା ବୋ। ଆଜ୍ଞା। ଫୁଲମାଲ କେ ହେଲେ ପିନ୍ଧାଥନ୍ ବୋ। ନି ଧରି ବେଲେ ଆଜ୍ଞା। ମୁଇଁ ଆନିଛେଁ। ଆପଣ ଆନିଛନ୍? ଆଉ ମୁଇଁ ନିଜେ ଆନିଛେଁ ଇଟା। ଦଉନ୍, ଦଉନ୍। ହଁ, ହଁ, ହଁ। ଆଡଜଷ୍ଟ ତ କରିଲାମା ନା ଆଜ୍ଞା। ହଇ, ହଇ। ଶୁଣୁ। ହଇ, ତାକେ ଚିହ୍ନେ ଦିଅ। ତୁମର ନେତା, ଆମର ନେତା, ଜିନ୍ଦାବାଦ, ଜିନ୍ଦାବାଦ। ଜିନ୍ଦାବାଦ। ଇଟା କେତେ? ଆପଣଙ୍କର ଅନୁଦାନ ଆଜ୍ଞା। ହଁ, କିଛି କଥା ନାଇଁ। ବହୁତ ବଢ଼ିଆ। ମୋର୍ ବେଟି କଲେଜ ଥି ପଢ଼ିକରି ଧନ୍ୟ ହେଇଯିବା। ପୁରା ହେବା ଆଜ୍ଞା। ଆଏ କି ନାଇଁ? କଲେଜର ପ୍ରେସିଡେଣ୍ଟ ମୁଇଁ ଏ ନା। ବାପା, ବାପା। ହଁ। ବାପା, ମୁଇଁ ହେ ଘାସ ଥି ଖେଲବି, ପଢ଼ି ଆଇଲେ ଖେଲବି। ଅଲବତ ଖେଲବୁ, ଅଲବତ ଖେଲବୁ। ଆରେ, ପ୍ରିନ୍ସିପାଲ ମନା କଲେ, ମୁଇଁ କାନ୍ଦବି। ପ୍ରିନ୍ସିପାଲ ମନା କରିଥିବା, ତାର୍ ବୁଆ ମନା କରି ନି ପାରେ, ପ୍ରିନ୍ସିପାଲ କରିଦେବା? ଇ କଲେଜର ପ୍ରେସିଡେଣ୍ଟ କିଏ କହୁଛୁ? ଇନେ ତୋତେ ଖେଲାବାର୍ ଲାଗି ଗୁଟେ ଇଟାଟେ ମୁଇଁ ଦେବି, ବୁଝଲୁ କି ନି? ଏ, ୱାର୍ଡ ମେମ୍ବର, ଇଠି ଆସ ବୋ। କାଁ ହେଲା? ମୋର୍ ବେଟିର ଯେତେବେଲେ ଇନେ ନାଁ ଲେଖାବି, ଇନେ ତ ପଢ଼ବା। ହଁ। ଇ ଯେତ୍କି ବେଲ, ଯେତ୍କି ଘଣ୍ଟା ଖେଲବି କହେଲେ ତୁଇ ଖେଲାବୁ। ହଁ, ମୁଇଁ ଖେଲାବି ମୁଇଁ। ହେଁ? ହଁ, ଖେଲାବି। ଠିକ୍ ଠାକ୍ ହେ। ହଁ, ମୁଇଁ ଖେଲାବି। ପଦୋନ୍ନତି କରିଦେବ ହୋ ପିଏ। ଆଜ୍ଞା, ଆଜ୍ଞା। ହଁ, ୱାର୍ଡ ମେମ୍ବର ନୁ ଆଉ କେନ୍ ଉପର ପାହାଚ ଟିକେ। ଅଲଗା ମେମ୍ବର ଦେଇଦେବି ଆଜ୍ଞା। ହଁ, ହଁ, ଠିକ୍। ଇ ଖେଲାବା ବେଟି, ହେଁ? ଇ ଖେଲାଲେ କିଛି ଖତରା ନାଇନ। ସେ ତ ଠିଆ ହେଇ ନାଇଁ ପାରବାର୍। ହଁ, ଠିକ୍, ଠିକ୍। ଆଜ୍ଞା। ହଁ। Principal room. ହେଠି କାଁ ହେବା? ଭିତରକେ ଯିବାର କଥା ନାଇଁ, ପ୍ରିନ୍ସିପାଲ ରୁମ୍ ହେଲା କାଁ? ହଁ ଆଜ୍ଞା। ହଁ। ଏ, ତମେ ମାନେ ଇ ବାହାରେ ଥ। ଏଖେନ୍ ଆମର ଷ୍ଟାଫ ମିଟିଂ ଅଛେ, ହେଲା? ହଁ। ଯେତେ ଖଣ୍ଡ ଡାକଲେ ଯିବ। ଟିକେ, ଆରେ, ଆପଣମାନେ ଟିକେ ପଛେ ଆସବେ, ଏଖେନ୍ ଆମର ଜରୁରୀ ମିଟିଂ ଚାଲିଛେ, ପ୍ଲିଜ, ପ୍ଲିଜ, ପ୍ଲିଜ। ଆଜ୍ଞା। ହଁ। ଆମ କଲେଜର ପ୍ରେସିଡେଣ୍ଟ ଆଜ୍ଞା। ଓ, ଆଜ୍ଞା, ନମସ୍କାର। ନମସ୍କାର। ନମସ୍କାର, ନମସ୍କାର। ଆମର କଲେଜର ପ୍ରେସିଡେଣ୍ଟ। ଆଜ୍ଞା, ନମସ୍କାର। ଚିହ୍ନି ନି ଆଜ୍ଞା, ବସୁନ୍, ବସୁନ୍ ଆଜ୍ଞା, ବସୁନ୍, ବସୁନ୍। ଆଜ୍ଞା, ହେନେ ଇ seat. What rubbish! E seat ଥି? ଇ ସିଟ୍ ଥି ବସବେ ଆଜ୍ଞା। ଆରେ, ଏଇଟା ପ୍ରିନ୍ସିପାଲ ସିଟ୍ ହୋ, ପ୍ରିନ୍ସିପାଲ ସିଟ୍‌ର ଗୁଟେ ଗରିମା ଥିସି। ଏମଏଲଏ ଆଜ୍ଞା। ନା, ଏଟାକେ କେ ରଖଲା? ଇ କଲେଜ ଥି ରଖଲା କିଏ ଏଇଟା? ତୁଇ ଇ ସିଟ୍‌ର ଦେଖଉଛୁ, ମୁଇଁ କେଡ଼େ କେଡ଼େ ମୁଖ୍ୟମନ୍ତ୍ରୀର ସିଟ୍ ଥି ବସିଛେଁ, ତୁଇ ଇଟା ମତେ ଆଜ୍ କାଇଲେ ଗୁଟେ ତୁଇ ସିଟ୍ ଦେଖାବୁ ମତେ? ଆଜ୍ଞା, ଆଜ୍ଞା, ସିଟ୍‌ର କଥା ନାଇଁ କହବାର୍ ଆଜ୍ଞା, ହଁ। ପୋଷ୍ଟର କଥା କହୁଛେଁ। ଇନେ ଯେନ୍ ବସନ୍ ପ୍ରିନ୍ସିପାଲ, ତାଙ୍କର ପୋଷ୍ଟର ଗୁଟେ ଗରିମାର କଥା କହୁଛେଁ। ଇନେ କେ ବଠାସି ତୁଇ ହେଟା ଜାନିଛୁ କି ନି ଜାନି? ତତେ କେ ଗୁଟେ ଇନେ ବଠ କହେଲେ ବଠୁ। ଆମେ ଯେନେ ଚାହେଲେ ହେନେ ବସି ପାରତୁ। ଏ! ଆଜ୍ଞା। ହେଲେ ହେଟାକେ ସାଇଡ୍ କରା। ସାଇଡ୍ କରା ହେଲେ। ଆଜ୍ଞା, ଆମର୍ କଲେଜର ଲେକ୍ଚରର ନା ଆଜ୍ଞା। କାଁ ହେଲା? ହେ ଲେକ୍ଚରର ହେଲେ ମୁଇଁ ଗୁଟେ ଏମଏଲଏ। ମୋର୍ ବି କିଛି ଇଜ୍ଜତ ଅଛି। ଏ ବେଟି, ଆ ଦିଆ, ଇନେ ବଠ। ତୁଇ ହେଲେ ବଠ। ଏ, ଆଜ୍ଞା। ହେଲେ ବଠ, ହେଲେ ତୁଇ ବଠ। ସାର୍। ହଁ। ଆପଣ ଗୁଟେ ଏମଏଲଏ ହେଇଛନ୍, ଆପଣଙ୍କର କଥାଟା ବିଲକୁଲ ଶୋଭା ନି ପାଏବାର୍। ଯେହେତୁ ଆମେ ଗୁଟେ ପୋଷ୍ଟ ଗ୍ରାଜୁଏଟ୍ ଲେକ୍ଚରର, ପିଏଚଡି କରିକି ଆଇଛୁ ଆଜ୍ଞା, କମ୍ ସେ କମ୍ ଟିକେ ଆମକୁ ସମ୍ମାନ ଦଉନ୍। ଆଜ୍ଞା, ହେଟା ପଛର କଥା କହିଲେ, ଖସୁନ୍ ତ, ସିଟ୍‌ଟା ଛାଡ଼ୁନ୍। ନା ହୋ, ଏ ପିଏ। ଆଜ୍ଞା। ଇଟା କାଁ ନୂଆ ଜଏନିଂ ଆକେ? ହଁ ଆଜ୍ଞା। ହଁ? ମାସେ ହଉଛେ। ଏନ୍ତାଟା କାଁ ନି ରଖୁଥିବ? ଯେନ୍ ମାନେ ସମ୍ମାନ ଦେଇ ନି ଜାନନ୍, ଏନ୍ତାଟା ମାନକୁ ଲେକ୍ଚର କେ ରଖୁଥି? ଆଜ୍ଞା, ଆପଣ ଇନେ କାଁ ହେଲା ଦେଖୁଛନ୍ତି ହେଇଛ? ହେ ଆଡ଼େ ଖଟ ତ। ହେଟି। ହାୱା ବତାସ ଟିକେ ଆଖି ନି ଦେବା ଦେଖ ତ ଇ ମାନେ। ହଁ? ବଡ଼େ ଏକଦମ ପିଜି କରିଛୁ ଯେ ବଡ଼ ହେଇଗଲୁ ନା ଆଉ। କେନ୍ତା ଏମଏଲଏ, କେନ୍ତା ନେତା ହେ, କେନ୍ତା ମନ୍ତ୍ରୀ ହେ, ଠାର୍ ନି ପାଉଛେ। ଲେକ୍ଚରର ହେଇଛ। ଆଜ୍ଞା। ଆଉ 1.5 ଫୁଟ ଯଦି ପଛ୍ ଆଡ଼େ ଖସରି ହେଲେ, ହାୱାଟା ମତେ ହେଲେ ବାଜତା। ନା ବୋ, ଏତ୍କି ଏତ୍କି ପଇସା ପତର ଦେଲି ହୋ ତମକେ କହ। ଆଉ ଇନେ ଏଥି ଗୁଟେ ଲଗେଇ ନି ପାରଲ? ବାପା। ହଁ, ହଁ। ଇନେ କେତେ ଗରମ ଲାଗୁଛେ, ମୁଇଁ ଇନେ ନି ପଢ଼େ। ଇନେ ନି ରେ ବେଟି, ପଢ଼ବାର୍ ରୁମଟା ଅଲଗା ଅଛେ, କ୍ଲାସ ରୁମ ମାନେ ଉପରେ ଅଛେ। ଆଉ ହେ ଦୁଇଟାକେ ବି କହିଦେଇଥ, ମତେ ପିଟା ମରା ନି କରବେ କି ଗାଲି ନି ଲାଗବେ। ମୁଇଁ ଯେନ୍ତା କହେମି ହେଟା ହେବା, ବୁଝଲ କି ନି? ଦରକାର ପଡ଼ଲେ ଯେନ୍ ଦିନେ ୱାର୍ଡ ମେମ୍ବର ନି ଆଇଲେ କି ନି, ଇ ଦୁହିଟାକେ ବି ଘୋଡ଼ା ବନେଇ ପାରୁ। ଖେଲବାର୍ ଥି କିଛି କମି ନାଇଁ ହେ। ମୁଇଁ ଖେଲବି ଯାଉଛେଁ। କେନ୍, ହେ ପାର୍କ ନେ? ହଁ। ହଁ, ଠିକ୍। ଏ ହେ ନା ଭାଇ, ହେ ଡୁହି ଠରପଟା ୱାର୍ଡ ମେମ୍ବର କେ ଡାକ ତ। ଆଜ୍ଞା। ଡାକ ଏଇଠି। ଏ, ଆସ। ଆଜ୍ଞା ଡାକୁଛନ୍, ଆସ। ମୋର୍ ବେଟି ଖେଲବି କହୁଛେ। ହଁ। ପଟେଲ। ହଁ। ପାର୍କ ନେ ଟିକେ ଖେଲାବୁ ଇଟାକେ। ହଁ, ମୁଇଁ ଖେଲିଦେବି। ହାଇ କି ନି? ହଁ। ବୁଢ଼ା ମୋର୍ ମନ ବୁଟୁଇ ବଠବା। ହଁ। ହାଇ? ହଁ। ଆଏ, ତୁମେ ଡୁହି যাব। ପାର୍କର ଭାବରେ ଟିକେ ନିଘା ରଖିଥିବ। ଠିକ୍ ଅଛି। ହାଇ? ଏ ବେଟିଟା, ହାଇ? ଯାଉଛେ ବାପା। ଆଉ ଡ୍ରାଇଭର ନୁ ଠେ ପାଏନ୍ ବୋଟଲ ଆଉ ଠେ ଫ୍ରୁଟି ବି ରଖି ଦେଇଛେ। ଆଜ୍ଞା, ସେ ଆମର୍ ସେ ଲେମାର, ହଁ। ସେ ମୁଢା ଠିକାଟା କେବେ ହେବା? ମୁଇଁ ଜାନୁଛେଁ, ମୁଇଁ ଜାନୁଛେଁ, ହେଥିର୍ ଲାଗି ତୁମେ ଆସିଛ ତା। ବୁଝଲୁ କି ନି? ମୁଢା ଠିକା କରବ କେବେ, ହେଟା ତାର୍ ହିସାବେ ହେବା। ମୋର୍ ବେଟିର ମାନେ ରକ୍ଷଣାବେକ୍ଷଣ ଟିକେ ପାର୍କ ନେ କରିଦେ, ହେଟାର୍ ନୁ ବେଶୀ ପଇସା ଏଇଠି ପାଇବ। ବୁଝଲୁ? ହାଇ। ହଁ। ଠିକ୍ ଅଛେ, ଯା। ହଁ। ଏବେ ଟିକେ ଭଲସେ ଖେଲବୁ, ହେଁ? ଆଜ୍ଞା। ହଁ। ସେ ଆମର୍ ଗାଁ ଛକ୍ ନେ ଯେନ୍ ଡେଙ୍ଗା ଲାଇଟ୍ଟେ ଜଲାମା କହିଥିଲା। ହଁ, ହଁ, ହଁ। ନି ଲାଗେ, ନି ଲାଗେ, ହେଟା ଉଡଲ ପକ୍ଷୀ ଜହ୍ନ ମାମୁ ଦେଖିଲେ ଆରାମ ସେ ଉଡାଲା ହଉଛେ। ହେଟା କିଛି ନି ଲାଗେ, ବେଶୀ ପଇସା ଇନେ ପାଇବୁ ପାର୍କ ଥି। ଭାଉରେ ଟିକେ ଖାଲି ନିଘା ରଖିଥିବୁ। ମୋର୍ ବେଟି, ହେଁ? ଆଜ୍ଞା। ଇମିଡିଏଟ୍ ଭା। ଇମିଡିଏଟ୍ ଭା। ଆଜ୍ଞା, ଇଟା ଆମର୍ ଆଜ୍ଞାଙ୍କର୍ ବେଟିର ସାର୍ଟିଫିକେଟ୍ ଆଜ୍ଞା। ଆଡମିସନ୍ ଲାଗି? ଆଜ୍ଞା। ଆଜ୍ଞା, ମାର୍କ ତ ବହୁତ କମ୍ ଅଛେ। ହମର ତ କଟ୍ ଅଫ୍ ମାର୍କ ତାନୁ କହିଁ ବେଶୀ ଅଛେ। ବେଶୀ ଅଛେ ଆଜ୍ଞା। ଆଜ୍ଞା, ଆପଣଙ୍କର ଝିଅର ମାର୍କ ଏତେ କମ୍ ଅଛେ ଯେ ଇନେ ଆଡମିସନ୍ କରବାର ସମ୍ଭବ ନୁହେଁ ଆଜ୍ଞା। କାଁ ହେଲା ତେ? କାଁ ହେଲା ତେ ନି ହୁଏ? ମାର୍କାଟା ଗୁଟେ କିଏ ବେ? ମାର୍କାକେ ତୁ ଚିହ୍ନିଥିବ ତୁମେ? କେନ୍ ଗାଁର? ମାର୍କା ଦେଖଉଥି। ମାର୍କା କମ୍ ଅଛେ ଆଜ୍ଞା। ମୁଇଁ ଯେନ୍ଟା କହେବି ସେଟା ହେବା। ଇ କଲେଜର ପ୍ରେସିଡେଣ୍ଟ ମୁଇଁ ଏ। ଲାହ ଏ ପିଏ। ଆଜ୍ଞା। ଇଟାକୁ ତୁମେ କହିଛ କି ନି କହି? ନି ଆଜ୍ଞା, ଇ ଆଡମିସନ୍ ବିଷୟ ଥି ଆଜ୍ଞା ମାନକେ ମୁଇଁ ନି କହି। ହଁ, ଇ କହେବାର କଥା ନା। ଚିନ୍ତା ନି କରୁତ ଆଜ୍ଞା, ଆପଣ ଯେନ୍ଟା ଚାହବେ ହେବା, ଆଜ୍ଞା ମାନେ କରବେ ହିଁ କରବେ। ହଁ। ଆଜ୍ଞା, ଆଉ ଗୁଟେ କଥା ଅଛେ। ହଁ। ଏଖେନ୍ ତ ସମୟ ପଳେଇଗଲାନ। ମାନେ ଆଡମିସନ୍ ଯଦି ହେଇଥିତା ବେଲେ ଜୁଲାଇ ଅଗଷ୍ଟ ହେଇଥିତା। ସମୟ ଯେହେତୁ ପଳେଇଗଲାନ, ଆଡମିସନ୍ ହେବାର ଚାନ୍ସ ବି ବହୁତ କମ୍ ଅଛେ। ଆଉ ତାର ଛଡ଼ା ଆମର ଇନେ ସିଟ୍ ଭ୍ୟାକେଣ୍ଟ ବି ନାଇନ। ନାଇଁ। କେନେ? ନା ହେ, ଇମାନେ କଥା କଥାଥି ଖାଲି ଠିକ୍‌ର କଥା ଲାଗୁଛ ଯେ କାଇଁ ଠିକ୍‌କେ ତୁମେ ଘିନି କରି ରଖିଛ ନା ବୋ? ହେଁ? ଦୁଇ ଲୋକକେ ବାହାର କରିଦେତ। ଆହାତି ମୋର୍ ଝିକେ ଆଡମିସନ୍ କରା। ଦରକାର ପଡ଼େ ଚାଲ ତ ଭରେ ଦୁ। ହଁ? ଗୁଟେ MLA ସାଙ୍ଗେ କେନ୍ତା କଥାବାର୍ତ୍ତା ଲାଗଛନ୍, ମାନେ ତୁମର ହେଟା ଗୁଟେ ଜ୍ଞାନ ନି ନ ବୋ? ମାନେ ଡେଟ୍ ପାର୍ ହେଇଯାଇଛେ କହୁଛେ ସାର୍। ବ୍ୟାକ୍ ଡେଟ୍ ଥି ଆଡମିସନ୍ କର, ଡେଟ୍ କାଣା ପାର୍ ହେବା? ଡେଟ୍ ଆଉ ନି ଆସେ। ସାର୍, ଆପଣ ଯାହା ଯାହା କହିଲେ, ଇ ସବୁ ନିୟମର ବାହାରେ ଆଏ ସାର୍। ନିୟମ ନିୟମର ଘରେ ଥିସି ବୋ, ଆମେ ଆମର୍ ଘରେ ଥିସୁଁ। MLA ଗୁଟେ ସାଙ୍ଗେ କେନ୍ତା କଥାବାର୍ତ୍ତା ଲାଗଛନ୍, କେନ୍ତା ତାହାକେ ସମ୍ମାନ ଦେଛନ୍, ସେ ଜିନିଷଟା ନିହାତି କର ତୁମେ ନା। ସାର୍। ଏଟ୍ ନମ୍ବର ପ୍ରେସିଡେଣ୍ଟ ପରେ ବୋ ମୁଇଁ। ସାର୍, ମୁଇଁ ବି ତ ଗୁଟେ ପ୍ରିନ୍ସିପାଲ। ପ୍ରିନ୍ସିପାଲ, ମୁଇଁ ପଇସା ଦେଲେ ତୁମର ଘର ଚଲୁଛେ ଗୋ। ତୋର ଛୁଆ ପୁତା ଲାଗି ପେଣ୍ଟ କୁର୍ତ୍ତା ଘିନି ପାରୁଛୁ। ପ୍ରିନ୍ସିପାଲ, ଆଡମିସନ୍ ହେବା ମାନେ ହେବା, ନା ହୁଏ ପିଏ। ଆଜ୍ଞା। ଇମାନ ଆଜ୍ଞା ମାନକେ ବତେଇ ଦିଅ, କେନ୍ ହିସାବେ ଆଡମିସନ୍ ହେବା। ବୁଝିଲୁ? ଆଜ୍ଞା। ହଏ କି ନାଇଁ? ହଁ। ଆଉ ଚଲ ସିଧା ସେ ମୋର୍ ବେଟି ଆଡ଼େ ଟିକେ ଯିମା। ବୁଝିଲ? ଯିମା ଆଜ୍ଞା, ଯିମା। କେନ୍ତା କେନ୍ତା କରୁଛେ ଟିକେ ଦେଖିଲା। ଆଜ୍ଞା। ହଁ? ବସି ଯା, ତ ଠିକ୍ ଥି ବସ୍ ଅଛେ। ଚଲ ଏଇଠି। ଆଜ୍ଞା, ଇନେ ଅସମ୍ଭବର କ୍ୱେଶ୍ଚନ୍ ନିନ ଆଜ୍ଞା। କେନ୍ତା ସମ୍ଭବ ହେବା, ହେଟା ଆପଣ ଚିନ୍ତା କରୁନ୍। ଫୁଲେ ଫୁଲେ ମୁଇଁ ସାଜି ବଲି ଗଜରା, ଆଏବା ବଲି ମୋର୍ ରସିଆ ରେ ରସିଆ, ଝୁମି ଝୁମି ମୋର୍ ମନ୍ ନାଚି ଗାଏ ରେ। ଆ ରେ ଆ ରେ ମନ ବସିଆ, ମନ ବସିଆ, ଲାଜେ ଲାଜେ ମୁଇଁ ଯାଏ ଆଜି ଛାଉଲି, ଚାହିଁ ଅଛେ ଝରକାକେ ଖୁଲି। ଭାବେ କେତେ କଥା, ସାର୍, ଆପଣକେ ମୁଇଁ ଗୁଟେ କଥା କହି ରଖୁଛେ। ଆମର୍ ଇ କଲେଜଟା ଗୁଟେ ଅଜୀବ ଟାଇପର କଲେଜ। ଆଜ୍ଞା। ଇନେ ଯେନ୍ ଷ୍ଟୁଡେଣ୍ଟ ମାନେ ଅଛନ୍, ଆଜ୍ଞା। ସମସ୍ତେ ବଡ଼ ବଡ଼ ଖାନଦାନ ଘରର ପୁଅ ଝିଅମାନେ। ଆଜ୍ଞା। ଆଉ ଆପଣ ଯେତେବେଳେ ପଢ଼ାବେ, ହଁ, ସାର୍। ଆପଣ ଗୁଟେ କଥା ମନେ ରଖବେ, ଆଜ୍ଞା। ଯେ ଆପଣ ସବକେ ପର୍ସନାଲି ଟିକେ ଡିଲ୍ କରବେ। ଆଜ୍ଞା। ପର୍ସନାଲି ଡିଲ୍ କରବେ। ଯେତେବେଲେ ତକ୍ ଆପଣ ପର୍ସନାଲି ଡିଲ୍ ନାଇଁ କରବେ, ଆଜ୍ଞା। ଇ କଲେଜରେ ପଢ଼ାବାର ସମ୍ଭବ ନୁହେଁ। ହଁ, ବୁଝିଲେ ସାର୍? ହଁ ସାର୍। ଡିଅର ଷ୍ଟୁଡେଣ୍ଟ, ତୁମେ ବଡ଼ ବଡ଼ ଘରନୁ ପାଠ ପଢ଼ି ଆଇଛ। ତୁମର ଟେଷ୍ଟର ଏକ୍ଜାମର ରିଜଲ୍ଟ ଦେଖଲା ବେଲକେ ମତେ ଟିକେ ସରମ ଲାଗୁଛେ। ତୁମେ ଚାହିଁଲେ ନିଜେ ପରିଶ୍ରମ କରିକି ବଡ଼ ହେଇପାରବ। ତୁମର ବାପା ମାଙ୍କର ନାଁ ହିସାବରେ କାହିଁକି ତୁମେ ଚଲୁଛ? ଠିକ୍ ଅଛେ ବାବୁମାନେ, ମୋର୍ ଡ୍ୟୁଟି ଆଟେଣ୍ଡାନ୍ସ ପକାବାରଟା। ଠିକ୍ ଅଛେ। ଏମଏଲଏଙ୍କର ଝିଅ। Yes, sir. ଘୋଡ଼ା ଥିନ୍ ବସଲେ କାମ ନି ଦେ ରେ ମା, ବୁଝିଲୁ ତ? ଏମପି ଆଜ୍ଞାଙ୍କର ପୁଅ। Yes, sir. ଆରେ ବାବୁ, ଷ୍ଟାଇଲ ନି ଚଲେ, ଷ୍ଟାଇଲ ଟିକେ କମ୍ କର। ଏସପି ଆଜ୍ଞାଙ୍କର ଝିଅ। Yes, sir. ସାଗର ବେନେ ନି ଚଲେ ରେ ମା, ଟିକେ ନର୍ମାଲି ଆ ଟିକେ କଲେଜ। ସରପଞ୍ଚର ପୁଅ। Yes, sir. ଆରେ ବାବୁ, ଇନ ଭାଷଣ ବାଜି ନି ଚଲେ। ତୋର ବୁଆ ଯେନ୍ତା ବାହାରେ ଭାଷଣ ଦେ, ହେ ପ୍ରକାର ଭାଷଣ ଇନ ନି ଲଗା, ବୁଝିଲୁ? ଜନା ପଡୁଛେ ତୋତେ ବୋ, ତୋର ଷ୍ଟାଇଲରୁ ଜନା ପଡୁଛେ ବାବୁ, ବୁଝିଲୁ? ଏ, you come here. ତୁଇ କାଣା ଏମଏଲଏର ଝିଅ ନା? ତୁଇ ଏମଏଲଏର ଝିଅ ନା? ହେଁ? ତୋର ୟୁନିଫର୍ମ କେନ୍ ଗଲା? ଆମର୍ କଲେଜରେ ଗୁଟେ ସିଷ୍ଟମ ଅଛେ, ରୁଲ ରେଗୁଲେସନ ଅଛେ, ଜାନିଛୁ କି ନି? ବିନା ୟୁନିଫର୍ମରେ କଲେଜ ଭିତରେ ଏଣ୍ଟ୍ରି ନୁହେଁ। ନେକ୍ସଟ ଟାଇମରେ ୟୁନିଫର୍ମ ପିନ୍ଧିକରି ଆସବୁ, ନହେଲେ ମୁଇଁ କଲେଜ ମୋର୍ କ୍ଲାସ ରୁମ୍ ଭିତରେ ତୋର ଢୁକେଇ ନାଇଁ ପାରେ। ବୁଝିଲୁ? Mind it. ବିନା ୟୁନିଫର୍ମରେ ଗୁଟେ ଧନ୍ଦା କରୁଛୁ। ହେଁ, କଲେଜର ସିଷ୍ଟମ ମାନ ବୋ, ଗୁଟେ ରୁଲ ରେଗୁଲେସନ ମାନ, କଲେଜର ୟୁନିଫର୍ମ ପିନ୍ଧିକରି ପ୍ରପରଲି ଆସ। ହେଁ? ହଇ, ହେ ପ୍ଲାଣ୍ଟେସନର ଲାଗିଛେ ବଗିଚାର ହେଟା ଲେଖ। ଆଜ୍ଞା। ବାପା। ହଁ, ହଁ, ନାଇଁ, ଖୁବ୍ ଦିନ ହେଇଗଲା କି। ହଁ, ଏବେ କି ଡ୍ରାଇଭରକେ କହିଦେଇଛେ, ଚକୋଲେଟ ବି ଆନି ଦେଇଛେ, ଦେଖ। ହେଟା ନି ଗୋ ବାପା। ଆଉ? ହେ ଯେନ୍ ଲେକ୍ଚରର ଅଛେ କି ନି? ହଁ। ହେ ନା ମତେ ଇନସଲ୍ଟ କରିକି ଖେଦି ଦେଲା। ତତେ ଇନସଲ୍ଟ କରିଦେଲା? ହଁ, କହଲା, ଏଇଟା କାଣା ପିନ୍ଧି କରି ଆଇଛୁ? ତୁଇ କାଲନୁ କଲେଜ ୟୁନିଫର୍ମ ପିନ୍ଧି କରି ଆଇବୁ, ନାହେଲେ କ୍ଲାସ ରୁମ୍ ଥି ତତେ ଢୁକି ନି ଦିଏଁ କହଲା। ନି, ସେ ଲେକ୍ଚର ଜାନିଛେ ତ ଯେ ତୁଇ ଏମଏଲଏର ବେଟି ଆଉ କହି କରି? ଜାନିଛେ, ପ୍ରେଜେଣ୍ଟ କେନ୍ତା ପକାସି କହ? କେନ୍ତା? ନାଁ ଧରି କରି ନି ପକେ ବାପା। ଆଉ? ଏମଏଲଏର ଝି, ସେ ତାର ପୁଅ, ଏସପିର ପୁଅ, ହେନ୍ତା ପକାସି ବାପା। ଏ ସବୁ କାଣା ଶୁଣୁଛେ ମୁଇଁ? ଇମିଡିଏଟ, ଇମିଡିଏଟ ଲେକ୍ଚରକେ ଡାକି ନେକେ। ଇନିକେ ଡାକି ଆନ ତୁଇ। Sir, sir. ଆଉ କିଛି ଠାର୍ ଫାର୍ କିଛି ନି, ଡାକି ଆନି ନା ଏଛେନ୍ ହେବା। ସାର୍, ସେ କହିଦେଲେ ଆମେ ଅଫିସ ଭିତରେ। ନି, ନି, ଯେ ଇନେ କା ମୁଇଁ ପଢୁଛେଁ ଯେ ଏମଏଲଏର ଝି କହୁଛେ, ଇଟା କହେବାର ଏଟା କି ମୋର୍ ଝିଟା ତାର 1.5 ଠାଟ ଲାଗଛି ଯେ ନାଁ ଧରିନି ବୋଲେ? ନାଇଁ, ସାର୍। ଇମିଡିଏଟ ଲେକ୍ଚରକେ ଡାକ, ଠାର୍ ଫାର୍ ଆଉ ନି। ସାର୍, ୟୁନିଫର୍ମ କଥା ତ ଠିକ୍ କହିଛନ୍ ସାର୍। ବିଲକୁଲ ନି। ମୁଇଁ ନି ପିନ୍ଧେ ବାବା, ମତେ ୟୁନିଫର୍ମ ପିନ୍ଧି ଭଲ୍ ନି ଲାଗେ। ବିଲକୁଲ ନି। ଇଟାକେ ଗୁଟେ ମୁଇଁ ତାନ୍ତ୍ରିକକେ ଦେଖେଇଥିଲି, ୟୁନିଫର୍ମ ପିନ୍ଧିଲେ ମରିଯିବୁ କହିଥିଲା। ଏଡ଼କିଟେ ଛୁଆ ଭରବୁ ତୁଇ ୟୁନିଫର୍ମ? ଲେକ୍ଚରକେ ଡାକ ତୁଇ। ଲେକ୍ଚରକେ ଇମିଡିଏଟ ଡାକ। ଆରେ, ନାଇଁ, ନାଇଁ, ଇଟା ଗୁଟେ ଆଶା, ଇଟା ଧନ୍ଦା ଲଗେଇଛେ ହେ। ଆଏଁ? ଆଜ୍ଞା, ନମସ୍କାର। ନମସ୍କାର ତୋର ଘରେ ଲଗବା। ଆଏଁ? ତୁଇ କାଣା ଭାବିଛୁ? ତୁଇ ପଢ଼େଇ ପୁଢ଼ା ଜାନଛୁ କି ନି ଜାନୁ? ମୋର୍ ଝିକେ ଇନସଲ୍ଟ କରବାର୍ ଲାଗି ତୁଇ କିଏ? ନାଇଁ ଆଜ୍ଞା। ହଁ। ଆପଣଙ୍କର ଝି କେନ୍ତା ଭଲ୍ ପଢ଼ବା ସେଟା ମୁଇଁ କହିଛେଁ ଆଜ୍ଞା। ବିଲକୁଲ ନାଇଁ। କେନ୍ତା? ପଢ଼ାଟା ସେ ତାର ଉପରେ ଡିପେଣ୍ଡ କରସି, ତୁଇ କାନେ ବତାବୁ, ଇନସଲ୍ଟ କାନେ କରବୁ? ପ୍ରେଜେଣ୍ଟ ପକାଲା ବେଲେ ମୋର୍ ନାଁ ଧରି କରି ତୁଇ ପକଉଛୁ, ଇଟା ନାଁ ନି ଜାନି। ମତେ ପ୍ରିନ୍ସିପାଲ ସାର୍ କହିଥିଲେ, ହଁ। ଯେତେବେଲେ ଆପଣ କ୍ଲାସ୍ ଯିବେ ଆଜ୍ଞା, ହଁ। କମ୍ ସେ କମ୍ ପିଲାମାନଙ୍କଠୁ ପର୍ସନାଲ ଟଚ୍ ଟିକେ ରଖିବେ ବୋଲି କହିଥିଲେ। ଆଚ୍ଛା। ତେଣୁକରି ଆପଣଙ୍କର ପର୍ସନାଲ ଟଚ୍ ରଖିକରି ମୁଁ କହିଲି ଆଜ୍ଞା। ହଁ, ମାନେ ତୁଇ ଇଟା ଆମ ଏମଏଲଏକେ ବୁଦ୍ଧି ଶିଖଉଛୁ। ତୋର ପର୍ସନାଲ ଟଚ୍ଟା ପର୍ସନାଲିଟି ଘରେ କରବୁ। ମୁଇଁ ଯଦି ମୋର୍ ବ୍ୟକ୍ତିଗତ ରୂପକେ ପଲେଇ ଆସଲେ ତୋର ରୂପ ବିଗିଡ଼ି ଯିବା। ପିଏ। ଆଜ୍ଞା। ଏଟାକେ କାଣା ହଉଛେ ରେ? ଆଜ୍ଞା। ପ୍ରିନ୍ସିପାଲ, ଏଠି ପଠେଇ ଲାଗ, ପହଲା ଇଟାକେ ନିକଲା। ସାଙ୍ଗେ ସାଙ୍ଗେ ନିକାଲ କର ଇଟାକେ। ଆଜ୍ଞା, କାକେ ବାହାର କରବାର ଲାଗି ଗୁଟେ ନିୟମ କାନୁନ ଅଛେ। କିଛି ନିୟମ ନାଇଁ। ଆଜ୍ଞା, ହଁ। ଆପଣ ସାର୍କେ କହବାର ଆଗରୁ, ହଁ। ମୁଇଁ ଆଡଭାନ୍ସ ରେଜିଗ୍ନେସନ ଲେଟରଟା ବନେଇକି ରଖିଛେଁ। ହଁ। Very good. ଶୁନୁନ୍ ଆଜ୍ଞା, ହଁ। ମୋର୍ ଗୁଟେ ଏମ୍ ଅଛେ। ହଁ। ମୁଇଁ ଯେନ୍ କଲେଜରେ ରହିଛି କେନି, ଯେ ରୁଲ ରେଗୁଲେସନ ନି ମାନେ କେନି, ମୁଇଁ ସେ ଜାଗାରେ ରହିକରି ମୋର୍ କିଛି ବେକାର ହେ। ହଁ। ବୁଝିଲେ ସାର୍? ମୋର୍ ବି ଗୁଟେ ରୁଲ ରେଗୁଲେସନ ଅଛେ। ଠାଙ୍ଗା ଠାଙ୍ଗ ଏନ୍ତା ବାହାର କରି କରି ତୋର୍ ଡିପାର୍ଟମେଣ୍ଟର ଦୁଇଟା ଲେକ୍ଚର କାଲ୍ କାନି କରି ବଢ଼େଇ ଦେବି। ହଉ ସାର୍, ଠିକ୍ ଅଛି। କାଣା ଇଟା ରଖିଛ ହୋ ତୁମେ? ସାର୍, ସାର୍, ଟିକେ। ବିଲକୁଲ ନି। ସାର୍, ଶୁନବାର୍ କିଛି ନାଇଁ ମତେ ସାର୍। ବିଲକୁଲ ନି। ତୁମେ ଯାଇପାର। ହଉ ସାର୍, ଠିକ୍ ଅଛି। ଯାଇପାର। ହଉ, ଓକେ ସାର୍। ହଁ, ଠିକ୍। ହଉ। ନାଇଁ କାଁ, ନାଇଁ କାଁ ବେଟୁ, ନାଇଁ କାଁ। କାଲକା ଇ ଡିପାର୍ଟମେଣ୍ଟର ଦୁଇଟା ଆଠି ଯିବେ। ଉଫ୍। ମୁଇଁ ଗୁଟେ ନୂଆ କଲେଜକେ ଆଇଥିଲି, କେତେ ଆଶା କରିଥିଲି ଯେ କଲେଜର ଉନ୍ନତି କରବାର୍ ଲାଗି, ହେଲେ ସବୁ ଆଶାଟା ଆଶା ହେଇକି ରହିଗଲା। ଉଫ୍, କି ଭାଗ୍ୟବାନ! ମତେ ଆଜ୍ ବିଲକୁଲ ଭଲ୍ ନାଇଁ ଲାଗବାର୍ ବିଲକୁଲ। ବରିହା ସାର୍। ସାର୍। ଯାଉଛନ୍? ହଁ ସାର୍, ମୁଇଁ ଯାଉଛେଁ ସାର୍। ବୋଧେ ନୂଆ କଲେଜ ଦେଖିବେ? ହଁ ସାର୍, ନିଶ୍ଚିତ ଭାବରେ ଦେଖିମି ସାର୍। ସାର୍, କିନ୍ତୁ ମତେ ଦୁଃଖ ଲାଗୁଛେ ସାର୍, ଆପଣ ଏଡ଼େ ବଡ଼ ଗୁଟେ କଲେଜରେ ପ୍ରିନ୍ସିପାଲ ଥାଇକରି କମ୍ ସେ କମ୍ ପଦେ ତ କହି ପାରିଥିତେ ସାର୍। କିଛି ବି କହି ନି ପାରିଲେ ସାର୍, ମତେ ବହୁତ ଦୁଃଖ ଲାଗୁଛେ ସାର୍। ଆପଣ ମତେ ଭୁଲ ବୁଝୁଛନ୍। ହଁ ସାର୍। ଆପଣ ଭାବୁଛନ୍ ମୁଇଁ ତାଙ୍କର ପ୍ରେସର ଥି ରହିବି, ସେମାନେ ଯେନ୍ଟା କହେବେ ମାନବି, ଯେନ୍ଟା କହେବେ କରବି। ହଁ ସାର୍। ମୁଇଁ ତ ଜାନବାର୍ ଲାଗି ଚାହୁଁଥିଲି ସେମାନଙ୍କର ଇଚ୍ଛା କାଣା ଅଛେ। ଆପଣ ଜାନିକରି ଆଶ୍ଚର୍ଯ୍ୟ ହେବା, ମୁଇଁ ବି ମୋର୍ ରେଜିଗ୍ନେସନ୍ ଆଜ୍ ତାଙ୍କେ ସଁପିକରି ଆସିଛେ। ସତେ ସାର୍? ସିଓର। ଆର୍ ମୁଇଁ ଗୁଟେ ପ୍ରାଉଡ୍ ଫିଲ୍ କରିଛେଁ ସାର୍ ଆପଣଙ୍କୁ। ମୁଇଁ ବି ଆପଣଙ୍କୁ କହି ରଖୁଛେଁ। ହଉ ସାର୍। ଯେନ୍ କଲେଜରେ ବିଦ୍ୟା ପ୍ରତି ସମ୍ମାନ ନିନ, ଆଜ୍ଞା, ସେ କଲେଜରେ ଆମକେ ରହିବାର ନିନ। ବିଲକୁଲ ରହିବାର ନିନ ସାର୍। Let's search new job. Okay sir. ଚାଲ। ଚାଲୁନ୍ ସାର୍।